ଇଟା ଦେଖ, ଡୁଲିଙ୍ଗା କୋଲ୍ ବ୍ଲକ୍ସ NTPC, ହିଆଡ଼େ ଲାଖ ଲାଖ ଗଛ୍ କାଟିଦେଲା, ଆଉ ଇଠାନେ କେତେ ଗଛ୍ ଜଗେଇଛେ ଇଟା? ଏଟା 10,000, 10,000, କେତେ, ଏଟା କାଣା 2000, ତ 50 ହେକ୍ଟର, ମାନେ କେତେ ହେସି? 50 ହେକ୍ଟରକେ ଲଗଭଗ 124 ଏକର ଜଗେଇଛେ ଗଛ୍ କହିକିରି କହୁଛେ। ଏଟା ଗଛ୍ ଜଗେଇଛେ ନା ପାଏନ୍ ନା କିଛି, ଜଙ୍ଗଲରେ ଗଛ୍ ଜଗେଇଛେ। ଏଟା ଗଛ୍ ଜଗେଇଛେ, ଏଟା ପାଏନ୍ ନା କାଏନ୍ ନା କିଛି ନି। ଏଟା କେତେଟା ଗଛ୍ ତ ମରିଗଲାନ। ଟୋଟାଲ କେତେ ଗଛ୍ ଜଗେଇଛେ କହୁଛେ? 10,000 ଜଗେଇଛେ କି ନି ଭି ମତେ ଟିକେ ଡାଉଟ୍ ଲାଗୁଛେ। ଏଟା ମଝି ମଝିରେ ଗୁଟେ ଗୁଟେ ଜଗେଇଛେ, ଏଟା ଭି ଜଗେଇଛେ, ମାନେ ଜଙ୍ଗଲରେ ହିଁ ଗଛ୍ ଜଗଉଛେ, ବାକି କାଟି ଦେଇଛେ ଲାଖ ଲାଖ ଗଛ୍ ସିଆଡ଼େ। ଯେନେ ଜରୁରତ ସେନେ ଜଗାବାର କଥା। ଏଟା ଗୁଟେ କାଏଁ ଗଛ୍ଟେ, ତେଜ୍ ପତର୍ ବାଗିର୍ ଦିଶୁଛେ ଏଟା, ଜାମ୍ ଗଛ୍। ଏଟା ସଫା କରିଛେ ଇଆଡ଼େ କି ପାଖେ ଜଗେଇ ଦେଇଛେ, ଏନେ ବୋର୍ଡଟା ମାରି ଦେଇଛେ, ପିଲର ଉଠେଇକରି ଲେଖି ଦେଇଛେ, ବାସ୍ ସରିଗଲା, ବାତ ଖତମ। ଜଙ୍ଗଲ ଭିତରେ ଏଇଟା। ଜଙ୍ଗଲ ଭିତରେ ଏଇଟା ଗୋଟେ ମଚାଟେ ଅଛେ। ଏଇଟା ଆଜକାଲ କିଏ ଗୁଟେ ସଫା କରିଛେ ବାଗିର୍ ଲାଗୁଛେ ଏଇଟା। ସଫା ତ କରିଛେ, ଇଆଡ଼େ ବି ଦେଖୁଛେଁ ଗଛ୍ ଗୁଛା ଗୁରା ଜଗେଇ ଦେଇଛେ ଏଇଟା। ଏଇଟା ଇଆଡ଼ୁ ଆସଲେ। କମ୍ପାନୀ ମାନେ ତ ସବୁଥିରେ ଗଛ୍ ଗୁରା କାଟି ଦେଇଛନ୍। ତ ଇନେ ଯଦି ଏତେ ଗଛ୍ ଜଗେଇଛେ ବୋଲେ ଇନ ପଶୁ ପକ୍ଷୀ ଯେନ୍ଟା ବି ବଞ୍ଚିଛନ୍, ଟିକେ ଅଛେ, ତାକର୍ ଲାଗି ଏଠାନେ ବଡ଼ ଜବର ବନ୍ଧ ଗୁଟେ କୁଡ଼ି ଦେବାର କଥା, ଯେନ୍ଟା କି ପାଏନ୍ର ସୁବିଧା, ସେ ପିଇ ପାରତେ।